ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଯାଉଛେଁ ଭେଜିଟେବୁଲ୍ ଅମଲେଟ୍ର ରେସିପି, ଯେନ୍ଟାକି ଛୋଟ୍ମାନକେ ବହୁତ ହି ପସନ୍ଦ ଆସ୍ବା। ଖାସ୍ କରି ଇଟା ଛୋଟ୍ମାନଙ୍କର୍ ଲାଗି ମୁଇଁ ଇ ରେସିପିଟା ଆନିଛେଁ। ଆଉ ମୁଇଁ ଆଶା କରୁଛେଁ ଆପଣମାନଙ୍କୁ ବି ସମସ୍ତଙ୍କୁ ବି ଭଲ୍ ଲାଗ୍ବା। Welcome to my channel Jharana Kitchen. ଯଦି ମୋର୍ ରେସିପି ଭଲ୍ ଲାଗ୍ବା ତ ମୋର୍ ଭିଡ଼ିଓକେ ଲାଇକ୍ କରିନେବେ, ସେୟାର କରିନେବେ ଆଉ ସବସ୍କ୍ରାଇବ୍ କରବାକେ ବିଲକୁଲ ବି ନାଇଁ ଭୁଲବେ। ତ ଚାଲୁନ୍, ଆଜିର ରେସିପି ଷ୍ଟାର୍ଟ କର୍ମା। ଆଜିର ରେସିପି ବନାବାର୍ ଲାଗି ମୁଇଁ ଇନୁ ଅଣ୍ଡା ତିନିଟା ନେଇଛେଁ ଆଉ ଗୋଟେ ବନ୍ଧାକୋବି। ବନ୍ଧାକୋବିକେ ଆମେ କାଁ କର୍ମା, ତାର ଗୋଟେ ପାଖୁଡ଼ା ଆନିକରି ତାକେ କଟ୍ କର୍ମା। ତ ଏ ବନ୍ଧାକୋବିର ପାଖୁଡ଼ାକେ ମୁଇଁ ପହେଲା ପାଖୁଡ଼ାକେ ଅଲଗେଇ ନେଲି, ଅଲଗେଇ କରି ସାଇଡ଼୍ କରିନେଲି। ଆଉ ତାପରେ ଗୋଟେ ପାଖୁଡ଼ାଟେ ମୁଇଁ କାଁ କଲି, ନେଲି। ଆଉ ସେଥିରେ ମୁଇଁ କାଁ କଲି, ତାକେ ଗୋଟେ ଗୋଲ ସେପ୍ରେ କାଟି ନେମା। ଆପଣମାନେ ଚାହିଁବେ ଯଦି ଟିକେ ବଡ଼୍ ସାଇଜ୍ର ଆପଣମାନେ କିଛି ବି ଅଛେ, ଗ୍ଲାସ୍ ହଉ କି କାଣା କି ଟିଫିନ୍ ହଉ କି ଗିନା ହଉ, ଜାଣା ବି ହଉ। ମୋର୍ ପାଖେ ଗ୍ଲାସ୍ ଥିଲା, ତାନୁ ବଡ଼୍ ଜିନିଷ୍ ନାଇନ କାଟବାର୍ ଲାଗି, ତ ମୁଇଁ ସେଥିରେ ଟିକେ ଛୋଟ୍ ସାଇଜ୍ ହେଇଛେ। ଆପଣମାନେ ଚାହିଁଲେ ବଡ଼୍ ସାଇଜ୍ ନେବେ। ତ ଏତାକେ ମୁଇଁ କଟ୍ କରିନେଲି। କଟ୍ କରି କରି ଏବେ ତାକେ ଧୀରେ ଧୀରେ ଅଲଗେଇ ନେମା, ନାହେଲେ କାଁ ହେବା, ଆମର୍ ବନ୍ଧାକୋବି ପତରଟା କାଁ ହେବା, ଫାଟିଯିବା। ତ ସେଥିର୍ଲାଗି ମୁଇଁ ଦେଖୁନ୍ ଏନ୍ତା କଟ୍ କରି କରି ଅଲଗେଇ ନେଲି। କାଣା କାଣା ଲାଗ୍ବା ଯେ ଆମେ ଦେଖମା। ଚାଲୁନ୍, ତ ମୁଇଁ ଗାଜର ନେଇଛେଁ, ଗ୍ରେଟ୍ କରି ନେଇଛେଁ, ବିନ୍ସ ନେଇଛେଁ, ଛୋଟ୍ ଛୋଟ୍ କରି କାଟି ନେଇଛେଁ, କଞ୍ଚା ଲଙ୍କା, ପିଆଜ ଗୋଟେ କାଟି କରି ନେଇଛେଁ, ଧନିଆ ପତର୍, ଆଉ ମୁଇଁ ପିଆଜ ଶାଗ୍ ନେଇଛେଁ, ହଲ୍ଦି ନେଇଛେଁ ଟିକେ, ମିଟ୍ ମସଲା, ରାଶି, ଲାଲ୍ ମିର୍ଚା ଆଉ ନୁନ୍। ତ ଏବେ ଅଣ୍ଡାକେ ଆମେ ତାକେ ଫଟେଇକରି ତାକେ ଭଲସେ ଆମେ ଟିକେ ଫେଟି ନେମା। ଯେତ୍କି ପାରବେ ଆପଣମାନେ ତାକେ ଫେଟି ନେବେ। ତ ଏବେ ତାକେ ମୁଇଁ ଅଣ୍ଡାକେ ସବୁ ଫେଟି ନେଲି ଭଲସେ ମିକ୍ସ କରି କରି। ଆଉ ଏବେ ଆମେ ଚାଲୁନ୍ ତାକେ ବନାବାର ପ୍ରୋସେସ୍କେ ଯିମା। ତ ମୁଇଁ ଇନୁ ଗୋଟେ ତାୱାଟେ ପହେଲାରୁ ଗରମ କରି ନେଇଛେଁ। ତାପରେ ମୁଇଁ ସୁରଷୋ ତେଲ୍ ନେଇଛେଁ ଇନୁ ଗୋଟେ ଚାମଚ। ଆପଣମାନେ ଯେନ୍ସି ବି ତେଲ୍ ୟୁଜ୍ କରିପାରବେ। ତାକେ ଆମେ କାଁ କର୍ମା, ତାୱାରେ ସବୁଆଡ଼େ ତାକେ ଫେଲେଇ ଦେମା ତେଲ୍କେ। ତାପରେ ବନ୍ଧାକୋବିକେ ଆମେ ଦେମା। ମୋର୍ ଟିକେ ଛୋଟ୍ ସାଇଜ୍ ହେଇଗଲା, ଆପଣମାନେ ଟିକେ ବଡ଼୍ ସାଇଜ୍ର ବନ୍ଧାକୋବି ରଖ୍ବେ। ତ ଏତାକେ ଦେଇକିମା ଦୁଇ ସାଇଡ଼୍ ଉଲ୍ଟେଇ ନେମା। ଆଉ ଏବେ ଯେନ୍ ଆମେ ଫେଟିକରି ରଖିଥିଲା ଏଗ୍ ଅଣ୍ଡାକେ, ସେତାକେ ଏବେ ଆମେ ଏଥିରେ ଦେମା, ଧୀରେ ଧୀରେ କରି ଦେମା। ଆଉ ଆମର୍ ଗ୍ୟାସ୍ର ଫ୍ଲେମ୍କେ ଲୋ ରଖିଥିମା, ହାଇ କେତେବେଲେ ବି ନାଇଁ କି ମିଡ଼ିୟମ୍ ନାଇଁ, ପୁରା ଲୋ ଫ୍ଲେମ୍ରେ ରଖ୍ମା। ଆଉ ତାକେ ଯାହା ବି ଅଣ୍ଡା ଅଛେ ଆମେ ତାକେ ଭଲସେ ତାୱାରେ ଦେଇନେମା। ତ ଏବେ ସବୁଆଡ଼େ ଦେଖୁନ୍ ସମାନ ହେଇଗଲା। ତ ପୁରା ଗ୍ୟାସ୍ର ଫ୍ଲେମ୍ ପୁରା ଲୋ କରିଛେଁ ମୁଇଁ, ଆପଣମାନେ ବି ଲୋ କରବେ। ଏଥିରେ ଏବେ ଆମେ ଭେଜିଟେବୁଲ୍ ମାନେ ଆଡ଼୍ କର୍ମା। ଏବେ ମୁଇଁ ଦେଲି ପିଆଜ କାଟିକରି ରଖିଥିଲି ଏଟା, ଛୋଟ୍ ଛୋଟ୍ କରି କାଟିକିନା ଦେବେ। ତାପରେ ଏଥିରେ କଞ୍ଚା ଲଙ୍କାକେ ଦେଇ ଦେଇଛେଁ, କଞ୍ଚା ଲଙ୍କାକେ ଦେଇ ଯେନ୍ ପିଆଜ ଶାଗ୍ ରଖିଥିଲି ସେଟାକେ ଦେଲି, ଆଉ ଗ୍ରେଟ୍ କରିକି ଯେନ୍ ଗାଜରକେ ରଖିଥିଲି ସେଟାକେ ମୁଇଁ ଦେଇଦେଲି। ଆଉ କାଟିକରି ରଖିଥିଲି ଧନିଆ ପତ୍ର, ତାକେ ବି ଦେଇଦେଲି। ଆପଣମାନେ ଚାହିଁଲେ ଏଥିରେ ଟମାଟର ବି ୟୁଜ୍ କରିବେ। ମୁଇଁ ଟମାଟର କାଟିକିନା ରଖିଥିଲି, ବାକି ମୁଇଁ ଭୁଲିଗଲି ପକାବାର୍କେ, ତ ମୁଇଁ ନାଇଁ ଦେଇପାରିଲି। ତ ଆପଣମାନେ ଏଥିରେ ଟମାଟର ନିଶ୍ଚୟ ଭାବେ ଏଥିରେ ଆଡ଼୍ କରିବେ। ତ ହଲ୍ଦି ପାଉଡ଼ର, ମିର୍ଚା ପାଉଡ଼ର ଆଉ ଏଥିରେ ମସଲାରେ ମୁଇଁ ମିଟ୍ ମସଲା ୟୁଜ୍ କରିଛେଁ। ଆପଣମାନେ ମିଟ୍ ମସଲା ୟୁଜ୍ କରିବେ, ତାର୍ ଟେଷ୍ଟଟା ବହୁତ ବଢ଼ିଆ ଲାଗ୍ବା। ଆଉ ଅଲଗା କେନ୍ସି ମସଲା ବି ଆପଣମାନଙ୍କୁ ଏଥିରେ ୟୁଜ୍ କରବାର୍କେ ବିଲକୁଲ ବି ନାଇଁ ପଡ଼େ। ତ ଏଥିରେ ରାଶି ନେଇଛେଁ, ତାର୍ ଟେଷ୍ଟଟା ଟିକେ ବଢ଼ବା ବୋଲି, ଆଉ ଟିକେ ନୁନ୍ ନେଇଛେଁ। ତ ଏବେ ସବୁକେ ମିକ୍ସ କରିକି 1 ମିନିଟ୍ ଆମେ ତାକେ କଭର୍ କରିନେମା। ତାର୍ ଦ୍ୱାରା କାଁ ହେବା, ଆମେ ଯେନ୍ ଭେଜିଟେବୁଲ୍ଟା ଉପରେ ଦେଇଛେଁ, ତ ସେଟା ଭଲସେ କୁକ୍ ହେଇଯିବା, ତ ସିଝିବା। ତ ଏବେ ତାର୍ ଉପରେ ଟିକେ କାଁ କର୍ମା, ଆମେ ତେଲ୍, ଅଏଲ୍ ଦେଇନେମା। ତାର୍ ଦ୍ୱାରା ଯେତେବେଲେ ଆମେ ଉଲ୍ଟେଇ ନେମା, ତାର୍ ଭେଜିଟେବୁଲ୍ଟା ଟିକେ ଆଉ ଟିକେ ଭଲସେ ସିଝିବା, ହେଲା। ତ ଏବେ ଏଟାକେ ଆମେ ଧୀରେ ଧୀରେ କରି ହାଲକା କରି ତାକେ ଉଲ୍ଟାମା, କାଏଁଯେ ଏଟା ଯେହେତୁ ଆମର୍ ଆମଲେଟ୍ର ସାଇଜ୍ଟା ବଡ଼୍ ଅଛି, ତ ସେଥିର୍ଲାଗି ଆମେ ଧୀରେ ଧୀରେ କରି। ଆପଣମାନେ ଚାହିଁଲେ ଟିକେ ପାତିଆ ବଡ଼୍ଟା ନେବେ। ଯେହେତୁ ମୋର୍ ପାତିଆ ଛୋଟ୍ ଥିଲା, ତ ସେଥିର୍ଲାଗି ଟିକେ ବାଗିର୍ ଫାଟିଗଲା ମୋର୍ ଅମଲେଟ୍ଟା। ଏଇଟା ଏବେ ମୁଇଁ ଗୋଟେ ପ୍ଲେଟ୍ରେ ତାକେ ଅଲଗେଇ ନେଲି। ଆଉ ଦେଖନ୍ତୁ କେତେ ସୁନ୍ଦର ହେଇଛେ, କେତେ ବଢ଼ିଆ ହେଇଛେ ନା? ଆଉ ଦେଖବାର୍ ବି ବହୁତ ସୁନ୍ଦର ଅଛି, ଖାଇବାର୍ ବି ବହୁତ ଟେଷ୍ଟି ଏ। ଯଦି ଆପଣମାନେ ଟିକେ ସ୍ପାଇସି ଖାଇବାର୍ ଚାହିଁବେ, ତାହେଲେ ଆପଣମାନେ ମିର୍ଚା ଆଡ଼୍ କରିପାରିବେ। ଏଇଟା ମୁଇଁ ଛୋଟ୍ ଛୁଆମାନଙ୍କର ଲାଗି କରିଛେଁ। ଯଦି ମୋର୍ ରେସିପି ଭଲ୍ ଲାଗ୍ବା ତ ମୋର୍ ଭିଡ଼ିଓକେ ଲାଇକ୍ କରିନେବେ, ସେୟାର କରିନେବେ ଆଉ ସବସ୍କ୍ରାଇବ୍ କରିନେବେ।